ନମସ୍କାର, ଆମର୍ କୁକିଂ ଚ୍ୟାନେଲ୍ ଆମର୍ ରନ୍ଧା ଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜ୍ ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ଗୋଲ ଗୋଲ ମିଠା ବୁନ୍ଦିର ରେସିପି। ଆପଣମାନେ ଘରେ ବନେଇକି ଏନ୍ଜୟ କରିପାରବେ। ଆଶା କରବି ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ହେବା। ଆପଣମାନେ ବି ଇ ରେସିପିକେ ପ୍ରୋସେସରେ ଥରେ ବନେଇକି ଆପଣମାନେ ଟେଷ୍ଟ କରୁନ୍। ଆଉ ଯଦି ରେସିପି ପସନ୍ଦ ହଉଛେ, ତାହେଲେ ଆପଣମାନେ ଲାଇକ୍, ସେୟାର ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର୍ ରନ୍ଧା ଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ପାଖରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିକି ଅଲ୍‌ରେ କ୍ଲିକ୍ କରିଦେବେ, ତାହେଲେ ଆପଣମାନେ ଭିଡିଓକେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ତ ଡେରି ନାଇଁ କରିକି ଆଜିର ଏଇ ମିଠା ବୁନ୍ଦିର ରେସିପି ଆରମ୍ଭ କର୍ମା। ଆଉ ଇ ବୁନ୍ଦିର ରେସିପି ବହୁତ ଇଜି ରେସିପି। ଆପଣମାନେ ବି ଫଟାଫଟ ମିଠା ଖାଇବାର୍‌କେ ଇଚ୍ଛା ହେଲେ ଇ ବୁନ୍ଦିର ରେସିପି ଆପଣମାନେ ବନେଇକି ଏନ୍ଜୟ କରିପାରବେ ଆଉ ବହୁତ କମ୍ ସମୟରେ ରେଡି ହେଇଯିବା। ତ ଇନେ ଦେଖିପାରୁଥିବେ ଆପଣମାନେ, ବୁନ୍ଦିର ଫାର୍ଷ୍ଟ ଆମେ ବ୍ୟାଟର ରେଡି କରିଦେମା। ତ ବ୍ୟାଟର ରେଡି କରବାର୍ ଲାଗି ଇନେ ଗୁଟେ ମୁଇଁ ମିକ୍ସିଂ ବାଉଲ ନେଇଯାଇଛେଁ। ତ ମିକ୍ସିଂ ବାଉଲ ଉପରେ ଗୁଟେ ଏନ୍ତା ମୁଇଁ ଚାଲୁଣି ରଖିଦେଇଛେଁ। ଆମେ ବେସନକେ ଭଲ୍ କରି ଛାନିକି ୟୁଜ୍ କର୍ମା। ତ ଇନେ ପାଖାପାଖି 2 କପ୍ ମୁଇଁ ବଡ଼ କପ୍‌ରେ ବେସନ ଆଡ଼୍ କରିଦଉଛେଁ। ଆଉ ମନେ ରଖିବେ ଆପଣମାନେ, କେନ୍ସି ବି ମେଜରିଂ କପ୍ ହଉ କି ଚା କପ୍, ଗିଲାସ, ଗିନା ଆପଣମାନେ ସେଟ୍ କରିକି ୟୁଜ୍ କରବେ, ବୁନ୍ଦି ପରଫେକ୍ଟ ବନବା। ତ ଇନେ ମୁଇଁ ମେଜରିଂ କପ୍‌ରେ ଭର୍ତ୍ତି କରିକି 2 କପ୍ ନେଇଯାଇଛେଁ ବେସନ। ଆଉ ବେସନକେ ଭଲ୍ କରି ଇନେ ଚାଲୁଣି ସାହାଯ୍ୟରେ ମୁଇଁ ଚଲେଇ ଦେଇଛେଁ, ଦେଖିପାରୁଥିବେ ଆପଣମାନେ। ତ ଏବେ କାଣା କର୍ମା, ଆମେ ପାଏନ୍ ୟୁଜ୍ କର୍ମା। ତ ପାଏନ୍ ମୁଇଁ ଇନେ ଅଧା ଅଧା କରିକି ୟୁଜ୍ କରୁଛେଁ, ଏକା ସାଙ୍ଗରେ ସବୁ ପାନିକେ ବିଲକୁଲ ବି ୟୁଜ୍ ନାଇଁ କରବେ। ଏନ୍ତା ହାଫ୍ ହାଫ୍ କରିକି ଆପଣମାନେ ପାଏନ୍ ୟୁଜ୍ କରବେ ଆଉ ଭଲ୍ କରି ହ୍ୟାଣ୍ଡ ୱିସ୍କର ସାହାଯ୍ୟରେ ଏନ୍ତା ମିକ୍ସ କରିବେ, ନହେଲେ ଆପଣମାନେ ସ୍ପୁନ୍ ସାହାଯ୍ୟରେ ବି ମିକ୍ସ କରିପାରବେ। ତ ଇନେ ପାଖାପାଖି 1 ଗିଲାସ ଆଉ ଅଧା ଗିଲାସ ଇନେ ମତେ ପାଏନ୍ ଦରକାର ପଡ଼ଲା। 4ରୁ 5 ମିନିଟ୍ ପାଖାପାଖି ହେଇଯାଇଛେ। ଆଉ ବୁନ୍ଦିର ବ୍ୟାଟରକେ ମୁଇଁ ବହୁତ ଭଲ୍ କରି ମିଶେଇ ଦେଇଛେଁ। ଆପଣମାନେ ବି ଟିକେ ପେସେନ୍ସ ରଖିକି ଏନ୍ତା ବ୍ୟାଟରକେ ଟିକେ ବହୁତ ଭଲ୍ କରି ମିଶେଇ ଦେବେ, ଯେନ୍ତା କି ବ୍ୟାଟରଟା ପୁରା ହାଲକା ହେଇଯିବା ଆଉ ଗୋଲ ଗୋଲ ବୁନ୍ଦି ରେଡି ହେଇଯିବା, ବହୁତ ହି ବଢ଼ିଆ ଦେଖାଯିବା। ତ ଇନେ ବ୍ୟାଟର ପୁରା ରେଡି ହେଇଯାଇଛେ, ପୁରା ପରଫେକ୍ଟ ବ୍ୟାଟର ରେଡି ହେଇଯାଇଛେ ବୁନ୍ଦି ଲାଗି। ଆଉ ଇନେ ଦେଖିପାରୁଥିବେ ଆପଣମାନେ, ଏନ୍ତା ଗୁଟେ ଛୋଟ ବାଉଲରେ ମୁଇଁ 5ରୁ 6 ଚାମଚ ପାଖାପାଖି ମୁଇଁ ଟିକେ ସାଇଡ୍ କରିକି ରଖିଦଉଛେଁ। ତ ଇ ବ୍ୟାଟରରେ, ଇ ବାଉଲର ବ୍ୟାଟରରେ ମୁଇଁ ୟେଲୋ ଫୁଡ୍ କଲର୍ ଟିକେ ଆଡ଼୍ କରିଦଉଛେଁ। ଆପଣମାନେ ବିନା ଫୁଡ୍ କଲର୍‌ରେ ବି ବୁନ୍ଦି ରେଡି କରିପାରବେ, ବହୁତ ହି ବଢ଼ିଆ ଦେଖାଯିବା। ତ ଇନେ ମୁଇଁ ମାର୍କେଟ ପରି ପୁରା ବଢ଼ିଆ କଲର୍ ଦେଖାଯିବାର ଲାଗି ଇନେ ଟିକେ ମୁଇଁ କଲର୍ ଆଡ଼୍ କରିଦଉଛେଁ। ଆଉ ଗୁଟେ ମୁଇଁ ଛୋଟ ବାଉଲରେ ଟିକେ ନେଇଯାଇଥିଲି ବ୍ୟାଟର, ସେ ବ୍ୟାଟରରେ ମୁଇଁ ଇନେ ଆଡ଼୍ କରିଦଉଛେଁ red food colour. Red food colour ବି ଇନେ 2ରୁ 3 ପିଞ୍ଚ ପାଖାପାଖି ମୁଇଁ ଆଡ଼୍ କରିଦଉଛେଁ। ତ ଦେଖିପାରୁଥିବେ, ବହୁତ ହି ବଢ଼ିଆ କଲର୍ ପଲେଇ ଆସିଛେ। ତ ଚାଲୁନ୍, ଏବେ ଆମେ ଇ ଦୁଇ ବାଉଲର ବ୍ୟାଟରକେ ଆମେ କଭର କରିକି ଟିକେ ସେଟ୍ ହେବାର୍ ଲାଗି ରଖିଦେମା 5 ମିନିଟ୍ ପାଖାପାଖି। ତାର୍ ଭିତରେ ଆମେ ମିଠା ବୁନ୍ଦି ଲାଗି ଶିରା ରେଡି କରିଦେମା। ଚିନି ଶିରା ରେଡି କରବାର୍ ଲାଗି ଇନେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ ଆଉ କଢ଼େଇ ରଖିଦେଇଛେଁ। ମନେ ରଖିବେ, ମୁଇଁ ଫ୍ଲେମ୍‌କେ ବିଲକୁଲ ବି ଅନ୍ ନାଇଁ କରି। ତ ଏବେ ଆମେ ଫାର୍ଷ୍ଟ ଆଡ଼୍ କରିଦେମା ଚିନି। ମନେ ରଖିବେ, ଯେନ୍ କପ୍‌ରେ ମୁଇଁ ବେସନ ୟୁଜ୍ କରିଥିଲି, ସେଇ ସେମ୍ କପ୍‌ରେ ମୁଇଁ ଚିନି ବି ୟୁଜ୍ କରୁଛେଁ। ଟୋଟାଲ ଇନେ ମୁଇଁ 1.5 କପ୍ ମୁଇଁ ଚିନି ଆଡ଼୍ କରିଦଉଛେଁ। ଚିନି ଦେଇ ସାରଲା ପରେ ଆମେ ସେଇ ସେମ୍ କପ୍‌ରେ ପାଏନ୍ ୟୁଜ୍ କର୍ମା। ତ ପାଏନ୍ ଇନେ 1 କପ୍ ଭର୍ତ୍ତି କରିକି ମୁଇଁ ପାଏନ୍ ଆଡ଼୍ କରିଦଉଛେଁ। ପାଏନ୍ ଦେଇ ସାରଲା ପରେ ଏବେ ଆମେ ଫ୍ଲେମ୍ ଅନ୍ କରିକି ମିଡ଼ିୟମ୍ ଫ୍ଲେମ୍‌ରେ ରଖିଦେମା। ଆଉ ଚିନିକେ ଭଲ୍ କରି ମେଲ୍ଟ ହେବାର୍ ଲାଗି ଆମେ ଟିକେ କିଛି ସମୟ ଛାଡ଼ିଦେମା। 3 ମିନିଟ୍ ପାଖାପାଖି ହେଇଛେ, ଚିନି ବି ଭଲ୍ କରି ମିକ୍ସ ହେଇଯାଇଛେ। ଏବେ ଆମେ ଏଇ ପଏଣ୍ଟରେ ଫ୍ଲେଭର ଲାଗି ଆଡ଼୍ କରିଦେମା ଇଲାଇଚି, ବହୁତ ହି ବଢ଼ିଆ ବାସ୍ନା ଆଏବା। ଇଲାଇଚି ଦେଇ ସାରଲା ପରେ ଆଉ ଟିକେ ଆମେ ମିଶେଇ ଦେମା, ଆଉ ଆମେ ଏବେ ମିଡ଼ିୟମ୍ ଫ୍ଲେମ୍‌ରେ ଟିକେ କୁକ୍ ହେବାର୍ ଲାଗି ଛାଡ଼ିଦେମା। 4ରୁ 5 ମିନିଟ୍ ପାଖାପାଖି ହେଇଯାଇଛେ, ଆଉ ଚିନି ଶିରା ବି ଆମେ ଏବେ ଚେକ୍ କରିଦେମା। ତ ଆପଣମାନେ କେନ୍ତା ଜାନବେ ବୁନ୍ଦି ଲାଗି ପୁରା ପରଫେକ୍ଟ ଚିନି ଶିରା ରେଡି ହେଇଛେ କି ନି? ତ ଚାଲୁନ୍, ଫିଙ୍ଗରରେ ଆମେ ଟିକେ ଏନ୍ତା ଟେଷ୍ଟ କରିଦେମା। ତ ଏନ୍ତା ଚେକ୍ କଲେ ଆପଣମାନେ ଜାନିପାରୁଥିବେ, ପୁରା ଫିଙ୍ଗରରେ ଧରଲେ ପୁରା ପ୍ଲେନ୍ ଲାଗୁଥିବା, ପୁରା ଚିପ୍ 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 ଟିକେ ଲାଗୁଥିବା। ତ ଆପଣମାନେ ଜାନିପାରବେ ଯେ ବୁନ୍ଦି ଲାଗି ଚିନି ଶିରା ପୁରା ପରଫେକ୍ଟ ଅଛେ। ଆଉ ଟିକେ ମୁଇଁ ଆପଣମାନକେ କହିଦଉଛେଁ, ଯେନ୍ତା କି ମହୁ କି ତେଲକେ ଯଦି ଆପଣମାନେ ଫିଙ୍ଗରରେ ଧରବେ, ତାହେଲେ ପୁରା ପ୍ଲେନ୍ ହେଇକି ଲାଗ୍‌ବା। ତ ଇନେ ବୁନ୍ଦି ଲାଗି ଚିନି ଶିରା ପୁରା ପରଫେକ୍ଟ ଅଛେ, ପୁରା ବହୁତ ହି ବଢ଼ିଆ ଚିନି ଶିରା ରେଡି ହେଇଯାଇଛେ। ତ ଏବେ ମୁଇଁ ଇ ପଏଣ୍ଟରେ ଦେଇ ଦଉଛେଁ ବାସ୍ନା ଆଉ ଟେଷ୍ଟ ଲାଗି ଟିକେ ଘି ଆଡ଼୍ କରିଦଉଛେଁ। ଏନ୍ତା ଟିକେ ଆପଣମାନେ ଯଦି ଘି ପସନ୍ଦ କରୁଛନ୍, ତାହେଲେ ଆପଣମାନେ ଟିକେ ଘି ୟୁଜ୍ କରବେ, ଖାଇବାର୍ ଲାଗି ବି ବାସ୍ନା ବି ବହୁତ ହି ବଢ଼ିଆ ହେବା। ତ ଏବେ ବୁନ୍ଦି ଲାଗି ବି ଚିନି ଶିରା ପୁରା ରେଡି ହେଇଯାଇଛେ। ତ ଚାଲୁନ୍, ଏବେ ଆମେ ଯିମା ନେକ୍ସଟ ପ୍ରୋସେସ୍‌କେ। 5 ମିନିଟ୍ ପାଖାପାଖି ହେଇଯାଇଛେ ଆଉ ବୁନ୍ଦିର ବ୍ୟାଟର ବି ପୁରା ସେଟ୍ ହେଇଯାଇଛେ। ତ ଇନେ ମୁଇଁ ଗ୍ୟାସ୍ ସାଇଡ଼୍ରେ ପଲେଇ ଆସିଛେଁ, ଦେଖିପାରୁଥିବେ, ଆଉ ତେଲ୍ କଢ଼େଇ ବି ମୁଇଁ ଆଗରୁ ଗରମ ହେବାର୍ ଲାଗି ରଖିଦେଇଥିଲି। ତ ଚାଲୁନ୍, ଏବେ ମୁଇଁ ଇନେ ଆପଣମାନକେ ଦେଖେଇ ଦଉଛେଁ। ଆଉ ବିଲକୁଲ ବି ବୁନ୍ଦି ବନାବାର୍ ଲାଗି ଟେନସନ୍ ବି ବିଲକୁଲ ନାଇଁ ନେବେ। ନର୍ମାଲି ଆପଣମାନେ ଯେନ୍ ଭାତ୍ ଚଟୁ ୟୁଜ୍ କରୁଛନ୍, ସେ ଚଟୁରେ ଆପଣମାନେ ପୁରା ଇଜିଲି ମିଠା ବୁନ୍ଦି ରେଡ଼ି କରିପାରବେ। ତ ଆପଣମାନେ ଦେଖିପାରୁଥିବେ, ବହୁତ ହି ବଢ଼ିଆ ଗୋଲ ଗୋଲ ବୁନ୍ଦି ରେଡ଼ି ହେଇଯାଇଛେ। ତ ଆପଣମାନେ ବି ଏନ୍ତା ଚଟୁରେ ବୁନ୍ଦି ଆପଣମାନେ ପୁରା ପରଫେକ୍ଟ ରେଡ଼ି କରିପାରବେ ଆଉ ବହୁତ ହି କମ୍ ସମୟରେ ଇ ବୁନ୍ଦିର ରେସିପି ରେଡ଼ି ହେଇଯିସି। ତ ଏନେ ଦେଖିପାରୁଥିବେ, ୟେଲୋ କଲର୍ ବୁନ୍ଦି ବି ପୁରା ରେଡ଼ି ହେଇଯାଇଛେ। ମୁଇଁ ଆପଣମାନକେ ପୁରା ପାଖରୁ ଦେଖେଇ ଦଉଛେ। ଇ ୟେଲୋ କଲର୍ର ବୁନ୍ଦିକେ ଆମେ ଗୁଟେ ପ୍ଲେଟ୍ରେ ଟ୍ରାନ୍ସଫର୍ କରିକି ସାଇଡ଼୍ କରିକି ରଖିଦେମା। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେ, ରେଡ୍ କଲର୍ର ବୁନ୍ଦି ବି ରେଡ଼ି କରିକି ଇନେ ମୁଇଁ ଦେଖେଇ ଦଉଛେ ଆପଣମାନକେ। ତ ଇନେ ଆପଣମାନକେ ମୁଇଁ ଦେଖେଇ ଦଉଛେ, ରେଡ୍ କଲର୍ ବୁନ୍ଦି ବି ପୁରା ରେଡ଼ି ହେଇଯାଇଛେ ଗୋଲ ଗୋଲ ହେଇକି। ଏନ୍ତା ସେମ୍ ପ୍ରୋସେସ୍ରେ ସବୁ ବୁନ୍ଦି ସବୁ ଆମେ ଛାନିକି ରେଡ଼ି କରିଦେମା। ଯଦି ଆପଣମାନକେ ମିଠା ଖାଇବାର୍କେ ଇଚ୍ଛା ହଉଛେ ଆଉ ବହୁତ କମ୍ ସମୟରେ ରେଡ଼ି ହେଇଯାଉଥିବା, ତ ଆପଣମାନଙ୍କର ପାଖେ ଯଦି ବେସନ ଆଉ ଚିନି ଅଛେ, ତାହେଲେ ଫଟାଫଟ ଆପଣମାନେ ଇ ବୁନ୍ଦିର ରେସିପିକେ ବନେଇକି ଆପଣମାନେ ଏନ୍ଜୟ କରିପାରବେ। ବହୁତ ହି କମ୍ ସମୟରେ ବହୁତ ହି ବଢ଼ିଆ ରେଡ଼ି ହେବା ଆଉ ଆପଣମାନେ ଇ ବୁନ୍ଦିର ରେସିପିକେ ବନେଇକି ଷ୍ଟୋର କରିକି ବି ଏନ୍ଜୟ କରିପାରବେ। ଏବେ ଇନେ ମୁଇଁ ଆଉ ଥରେ ଗ୍ୟାସ୍ ସାଇଡ଼୍କେ ପଲେଇ ଆସିଛେ ଆଉ ଆମେ ଯେନ୍ ଚିନି ଶିରା ରେଡ଼ି କରିକି ରଖିଥିଲୁ, ସେ ଚିନି ଶିରା ଟିକେ ଥଣ୍ଡା ହେଇଯାଇଥିଲା। ତ ଏବେ ମୁଇଁ ଫ୍ଲେମ୍ ଅନ୍ କରିକି ଆଉ ଥରେ ଟିକେ ଚିନି ଶିରାକେ ଗରମ ହେବାର୍ ଲାଗି ଛାଡ଼ି ଦଉଛେଁ, ଦେଖିପାରୁଥିବେ ଆପଣମାନେ। ତ ଇନେ ହାଲକାରେ ଗରମ ହେଇ ଆସଲାନ, ତ ଏବେ ଆମେ ଫ୍ଲେମ୍କେ ଲୋରେ ରଖିଦେମା। ଲୋରେ ରଖିକି ଆମେ ଏବେ ସବୁ ବୁନ୍ଦି ସବୁ ଆଡ଼୍ କରିଦେମା। ଆଉ ଇ ପଏଣ୍ଟରେ ଯଦି ଆପଣମାନେ ବୁନ୍ଦିରେ ଚାରମଗଜ ଯଦି ଆଡ଼୍ କରବାର୍କେ ପସନ୍ଦ କରୁଛନ୍, ତାହେଲେ ଏନ୍ତା ଚିନି ଶିରା ଟିକେ ଫୁଟି ଆସୁଛେ, ତ ଇ ପଏଣ୍ଟରେ ଆପଣମାନେ ଚାରମଗଜ ଆଡ଼୍ କରିଦେବେ। ତାରପରେ ଯାଇକି ଆପଣମାନେ ବୁନ୍ଦି ସବୁ ଆଡ଼୍ କରବେ। ସବୁ ବୁନ୍ଦି ଇନେ ମୁଇଁ ଚିନି ଶିରାରେ ଆଡ଼୍ କରିଦେଇଛେଁ। ଏବେ ଆମେ ପୁରା ବହୁତ ଭଲ୍ କରି ମିଶେଇ ଦେମା। 30 ମିନିଟ୍ସ ପାଖାପାଖି ଆମେ କଭର୍ କରିକି ଏନ୍ତା ସେଟ୍ ହେବାର୍ ଲାଗି ଛାଡ଼ିଦେମା। ତାର୍ ଭିତରେ ବୁନ୍ଦିରେ ସବୁ ଚିନି ଶିରା ସୋକ୍ କରିଯିବା ଆଉ ବହୁତ ହି ବଢ଼ିଆ ବୁନ୍ଦି ସବୁ ରେଡ଼ି ହେଇଯିବା। ଅଧା ଘଣ୍ଟା ପାଖାପାଖି ପରେ ଇନେ ମୁଇଁ ଆପଣମାନକେ କଭର୍ ଖୋଲିକି ଦେଖେଇ ଦଉଛେଁ। ତ ଦେଖିପାରୁଥିବେ, ସବୁ ଚିନି ଶିରା ସବୁ ସୋକ୍ କରିଦେଇଛେ ବୁନ୍ଦି। ଆଉ ଦେଖିପାରୁଥିବେ ଆପଣମାନେ, ବିଲକୁଲ ବି ଚିନି ଶିରା ନାଇଁ ରହି, ପୁରା ସବୁ ଚିନି ଶିରା ବୁନ୍ଦି ସବୁ ସୋକ୍ କରିଦେଇଛେ। ଦେଖିଲେ ନା, ବହୁତ ହି କମ୍ ସମୟରେ ମିଠା ବୁନ୍ଦି ରେଡ଼ି ହେଇଗଲା। ତ ଚାଲୁନ୍, ଆପଣମାନକେ ଇନେ ମୁଇଁ ସର୍ଭ କରିକି ଦେଖେଇ ଦଉଛେଁ। ତ ଇନେ ଆପଣମାନେ ଦେଖିକି ଜାଣିପାରୁଥିବେ, ବହୁତ ହି ବଢ଼ିଆ ଗୋଲ ଗୋଲ ପୁରା କଲରଫୁଲ୍ ବୁନ୍ଦି ରେଡ଼ି ହେଇଯାଇଛେ। ମାର୍କେଟରୁ ବି ବହୁତ ହି ସ୍ୱାଦିଷ୍ଟ ବୁନ୍ଦି ରେଡ଼ି ହେଇଛେ। ଆପଣମାନେ ବି ଇ ବୁନ୍ଦିର ରେସିପିକେ ଇ ପ୍ରୋସେସ୍ରେ ବନେଇକି ଏନ୍ଜୟ କରିପାରବେ। ବହୁତ ହି କମ୍ ସମୟରେ ଇ ରେସିପି ରେଡ଼ି ହେଇଯିସି ଆଉ ବହୁତ ହି ସ୍ୱାଦିଷ୍ଟ ଲାଗ୍ବା ଖାଇବାର୍ ଲାଗି। ଆଶା କରିବି ଆଜିର ଏଇ ମିଠା ବୁନ୍ଦିର ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ହେଇଥିବା। ଆଉ ଆଜିର ଏଇ ରେସିପି ଟିକେ ବି ଯଦି ଆପଣମାନକେ ପସନ୍ଦ ହେଇଥିଲେ ଲାଇକ୍, ସେୟାର ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ଆଉ ଭିଡ଼ିଓକେ ଆପଣମାନେ ଏଣ୍ଡ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ତ ଚାଲୁନ୍, ଆପଣମାନେ ବି ବନେଇକି ଏନ୍ଜୟ କରୁନ୍। ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.